ଲାଇକ୍ କି ଏନ୍ତା କେନ୍ସି ଇନଷ୍ଟିଚ୍ୟୁଟ ନ ଯେ କି ଏନ୍ତା ଷ୍ଟୁଡେଣ୍ଟ ମାନଙ୍କର ସେଲ୍ଫ ଆୱାରନେସ୍, ତାପରେ ସେଲ୍ଫ ମୋଟିଭେଟ କରବାର୍ ଲାଗି ଏତ୍କି ଜିନିଷ ନି କରନ୍। ଡେଫିନେଟଲି। କେନ୍ତା? ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ ଏସବି ବଲାଙ୍ଗୀରିଆ। ଆଉ ଏସବି ବଲାଙ୍ଗୀରିଆ ଆପଣଙ୍କୁ ସବୁବେଲେ ନୂଆ ନୂଆ କଣ୍ଟେଣ୍ଟ ନେଇକରି ଆସସି। ଆର୍ ଆଜି ନୂଆ କଣ୍ଟେଣ୍ଟ କାଣା, ସେଟା ମୁଇଁ ଆପଣଙ୍କୁ କହୁଛେଁ। ଆଜି ଆଇସନ୍ ଡିଏନଏ ଇନଷ୍ଟିଚ୍ୟୁଟର ସବୁ ଷ୍ଟୁଡେଣ୍ଟସ୍, ଏକ୍ସଟ୍ରିମ୍ କେତେ ହେଇଥିବେ? ଷ୍ଟୁଡେଣ୍ଟ ଏବେ 200 ଷ୍ଟୁଡେଣ୍ଟ ଅଛନ୍। 200ଟା ଷ୍ଟୁଡେଣ୍ଟ ପାଖାପାଖି ଆଇସନ୍ ଆଜି, ଯେନ୍ଟା କି ଷ୍ଟଡି ଟୁର୍ କେନ୍ ଜାଗାରେ ହଉଛେ? ମେଡିକାଲ କଲେଜରେ। ଯେନ୍ଟା କି ଆମେ ମେଡିକାଲ କଲେଜ ଆଜି ପହେଲା କରି ସୁଟିଂ କରି ଯାଇଛୁ। ଆର୍ ସେଟା ଆମେ କାଣା ହେବା, ଏଚଓଡି ଆଜ୍ଞା ଆମର ସାଙ୍ଗେ ଅଛନ୍ ଡିଏନଏ ଇନଷ୍ଟିଚ୍ୟୁଟର, ସେ ଆମକୁ ପୁରା ଡିଟେଲ କହେବେ। ସାର୍, ନମସ୍କାର। ନମସ୍କାର। ସାର୍, ଆପଣଙ୍କର ନାଁଟା? ମୋର୍ ନାଁ ହେଲା ସଂକଳ୍ପ କୁମାର ଦାସ, ମୁଇଁ ଡିଏନଏରେ ଏଚଓଡି ଅଛେଁ। ଆଜ୍ଞା। ଆଜି ଆମେ ମେଡିକାଲ କଲେଜ ଏବେ ପହଞ୍ଚିଛୁଁ, ପିଲାମାନଙ୍କୁ ଗୁଟେ ଷ୍ଟଡି ଟୁର୍ ପ୍ରୋଗ୍ରାମରେ ଆସିଛୁଁ। ଆଉ ଏବେ ଆମେ ଟୋଟାଲ ମେଡିକାଲ କଲେଜ ବୁଲାମୁ ପିଲାମାନକେ। ଆମର ଇନର ସପୋର୍ଟିଭ ଷ୍ଟାଫ୍ ଯେନ୍ ଅଛନ୍ ମେଡିକାଲ କଲେଜର, ସେମାନେ ଆମର ପିଲାମାନଙ୍କୁ ନେଇକି ଟୋଟାଲ ଲାବୋରେଟୋରୀ ଯାହା ଅଛେ, ମ୍ୟୁଜିୟମ ଯାହା ଅଛେ, ସବୁ ବୁଲାବେ। ଆଉ ଆମର ଲଞ୍ଚ ପ୍ରୋଗ୍ରାମ ବି ଆମେ ରଖିଛୁଁ। ଆଚ୍ଛା, ପିଲା କେତେ ଏକ୍ସାଇଟିଂ ଅଛନ୍ ଆଜି? ପିଲା ତ ଆଜି ବହୁତ ଏକ୍ସାଇଟିଂ ଅଛନ୍। ସେମାନେ ବହୁତ ଆଗରୁ ସେମାନେ କହୁଥିଲେ, ସାର୍, ଆମେ ଯିମା ମେଡିକାଲ ଟୁର୍ ବୋଲି, କାଏଁକି ଆମର ଡିଏନଏ ତ ଆମେ ସବୁବେଲେ ପ୍ରାୟ ପିଲାମାନଙ୍କୁ ଅଲଗା ଅଲଗା ଜାଗାକେ ନେସୁଁ। ପିଲାମାନେ ଏକ୍ସାଇଟ୍ ଅଛ? ଆମର ପଚରି ପାରବେ। କେତେ ଏକ୍ସାଇଟ୍ ଅଛ ଆଜି? ଦେଖମା, ଭଲ ଭଲ ଜିନିଷ ମାନେ ଦେଖବାର୍ ଲାଗି? ଓକେ, ମାନେ ସାର୍, ମୁଇଁ ଆଉ ଗୁଟେ ଜିନିଷ ଆପଣଙ୍କୁ ଏଇନ ପଚରାବି, ଡିଏନଏ ଇନଷ୍ଟିଚ୍ୟୁଟ ଗୁଟେ କୋଚିଂ ସେଣ୍ଟରଟେ, ଆର୍ ଏବେ ଆଗକେ ଯାଇକି ସେ କଲେଜ ବି ହେଇଛି, ନାଇଁ କାଁ? ସାର୍। ତ ଗୁଟେ ଇନଷ୍ଟିଚ୍ୟୁଟ ମାନେ ଆଜି ତକ୍ ମୁଇଁ ତ ନାଇଁ ଜାନବାର୍ ଯେ ଗୁଟେ କୋଚିଂ ସେଣ୍ଟର କି ଗୁଟେ କଲେଜ ଏଡ଼କି ବଡ଼ ଆକାରରେ ଗୁଟେ ଅର୍ଗାନାଇଜ କରବାରଟା, ଫେର୍ ମେଡିକାଲ କଲେଜରେ ଷ୍ଟଡି ଟୁର୍। ହଁ। କାଣା କହେବେ? ଆମେ ଆକ୍ଚୁଆଲି ଡିଏନଏ ବାଲେ ସବୁ ବର୍ଷ ଆମେ ନୂଆ ନୂଆ ଜାଗାକେ ପିଲାକୁ ନେସୁଁ। ଖାଲି ନାଇଁ ସେ କି ଆଜି ମେଡିକାଲ କଲେଜ ବୋଲି, ଆମେ ବିଭିନ୍ନ ସମ୍ବଲପୁର ବି ଆମେ ବୁଲାବାକେ ନେଇଛୁଁ, ଆଉ ମ୍ୟୁଜିୟମ ମାନେ ବି ବୁଲାବାକେ ଦେଖାବାକେ ନେଇଛୁଁ। ଆମେ ଚାହେଁସୁଁ ଆକ୍ଚୁଆଲି ଆମର ପିଲାମାନେ ଆସୁନ୍ ଆଉ ବହୁତ କିଛି ଆମନୁ ଶିଖିକି ଯାଉନ୍। ସେଟା ହଉଛେ ଆମର ଡିଏନଏର ମୋଟିଭ, ଆମର ଡାଇରେକ୍ଟର ସାର୍ଙ୍କର ମୋଟିଭ। ସେ ଜିନିଷ ଲାଗି ଆମେ ଆସିଛୁଁ ଆଉ ଆଜି ପିଲାମାନଙ୍କୁ ମେଡିକାଲ କଲେଜ ଭିଜିଟ କରାବାରେ ରଖିଛୁଁ। ଯିବା ତାହେଲେ ମେଡିକାଲ କଲେଜ ଆଜି। ଯିବା ଆମେ ଆଜି। ପୁରା ସବୁ ଜାଗା ଦେଖମା, କେନ୍ତା କେନ୍ତା ଲାଗୁଛେ ଆର୍ କାଣା କାଣା ସବୁ ଜାଣମା। ଠିକ ଅଛି, ଠିକ ଅଛି। ଦେଖିବା ଆଜି, ତାହେଲେ ଆଜି ଯିବା ଆଉ ମେଡିକାଲ କଲେଜ ବୁଲି ଦମା ଟିକେ। ଠିକ ଅଛି ସାର୍, ଚାଲୁନ୍ ତାହେଲେ ବାହାରମା। ସାର୍। ସ୍କାପୁଲା ନି ଦେଖଛ, ହାର୍ଡ ବୋନ୍ଟା, କଲାର ବୋନ୍, ଏଇ ସବୁ। ଇଟା ଦେଖ, ହଁ, ଟିପିକାଲ ରିବ୍ ଥିସି, ଏଟିପିକାଲ ରିବ୍ ଥିସି। ମିନ୍ସ ଟିପିକାଲ ରିବ୍ ମାନେ ଫାର୍ଷ୍ଟ, ସେକେଣ୍ଡ, ଆଉ ଫାର୍ଷ୍ଟ, ସେକେଣ୍ଡ କେ ଛାଡ଼ି କରି ବାକି ସବୁ ଟିପିକାଲ ରିବ୍ସ ମାନେ। ଏଟା ସବୁ ପ୍ରକାର ନା? କେନଟା କହିଦେ? ଏଟା ମ୍ୟାଣ୍ଡିବଲ, ଏଟା ବି ଇମ୍ପୋର୍ଟାଣ୍ଟ। ଏଟା ଦେଖ, କହେସନ୍ କ୍ରେନିଆଲ ଫୋସା, ହେଲା। ଭାଇ କହେସନ୍ ଆଣ୍ଟେରିୟର କ୍ରେନିଆଲ ଫୋସା, ଲାଗି ମିଡଲ। ବାୟୋଟେକ୍ ପଢିଥିବ, ଇଲେକ୍ଟ୍ରୋ ପଢିଥିବ, ପିସିଆର ଶୁଣିଥିବ, ସବୁ ଜିନିଷ ନୁ ହେସି, ଆଉ ସେଟା କାଣା ଆମେ ଦେଖସୁଁ, ସେନୁ ରିସର୍ଚ୍ଚ ମାନେ କରାହେସି, ରିସର୍ଚ୍ଚ ଫିଲ୍ଡ ବି ତମେ ଆଗକେ ଯାଇପାରବ, ତମର ଇଚ୍ଛା ହେବା ବୋଲେ। ରିସର୍ଚର୍ସ ମାନେ ବି ଅଛନ୍ ଆମର ଡିପାର୍ଟମେଣ୍ଟ ମାନେ। ସବୁ ପ୍ରାୟୋରିଟି ଦେଇକରି ଗୁଟେ ନିଟ୍ କେ ପରସ୍ୟୁ କରସନ୍। ତ କେବେ ବି ନାଇଁ ଭାବ ଯେ ସେଟା ସବୁ ୱେଷ୍ଟ ରେ ଯିବା। Once you get into a medical college, it definitely pays off. ଆଉ ଦର୍ଶକ ବନ୍ଧୁ, ଆମେ ଆସିକରି ଏବେ ଭିତରେ ପୁରା ଯେନ୍ ଜାଗାରେ ହଉଛେ ଆମର ଷ୍ଟଡି ଟୁର୍ଟା, ଆର୍ ଯେନ୍ ପିଲାମାନେ ଯାହା ଯାହା ଶିଖିଛନ୍, ଶିଖିବେ, କାଣା କାଣା ସେ ଟିଚର ମାନେ ବତାବେ, ସେଟା ବି ଆମେ ପିଲାମାନଙ୍କୁ ଦେଖାମା। ଆର୍ ପିଲାମାନଙ୍କୁ ପଚରାମା ସେ କାଣା କାଣା ଦେଖିଛନ୍ ଆର୍ କାଣା କାଣା ଶିଖିଛନ୍। ଏବେ ବର୍ତ୍ତମାନ ଭଉଣୀ ଗୁଟେ ଅଛନ୍, କାଣା ତମର ନାଁ? ଲତିକା କୁମାରୀ ଦୀପ। ଆଚ୍ଛା ଲତିକା, କେନ୍ତା ଲାଗଲା ଇ ଜାଗାରେ ଆସିକରି ଇ ଏତେ ବଡ଼ ଅଡିଟୋରିୟମରେ ଶିଖବାର୍ ଲାଗି ମିଲଲା? ବହୁତ ଭଲ୍ ଲାଗଲା ଆଉ ବହୁତ ସାରା ଜିନିଷ ଶିଖବାର୍ ଲାଗି ବି ମିଲଲା। ଏନ୍ତା ଟୁର୍ ଡିଏନଏ ଇନଷ୍ଟିଟ୍ୟୁଟ ରେ ବହୁତ, ମତଲବ ଭଲସେ ନେଇକି ଆସଲେ ତ। ଫାର୍ଷ୍ଟ ଟାଇମ୍ ହେଇଛେ? ହଁ। ନାଇଁ, ଆଉ ବଲାଙ୍ଗୀର ଲାଗି ରେୟାର ହେ, ମାନେ ବଲାଙ୍ଗୀର ଭୀମ ଭୋଇ ମେଡିକାଲ କଲେଜରେ ଏଡ଼େ ବଡ଼ ଆୟୋଜନଟେ ହେବାରଟା not easy work, ନାଇଁ? ହଁ। କେନ୍ତା ଲାଗଲା? ବହୁତ ଭଲ ଲାଗଲା। ଆଉ ଆମର DNA institute ର ବିନୀତ ସାର୍ ଆଉ ସୁମିତ ସାର୍, ତାଙ୍କର ଲାଗି ଏତେ ଭଲ ଟୁର୍ ଟା ହେଇପାରିଲା। ଆଉ କାହାକେ ଶ୍ରେୟ ଦେମା? ବିନୀତ ସାର୍, ସୁମିତ ସାର୍। HOD sir ମାନଙ୍କୁ? ହଁ। ନାଇଁ? HOD sir ମାନେ ବି କଲେ, ଆଉ ଇନେ ଯେନ୍ ହଁ, ମେଡିକାଲ ସାର୍ ମାନେ ବି ଅଛନ୍, ସେମାନେ ବି ବହୁତ ଜିନିଷ ବୁଝାଲେ। ଜିନିଷ ମାନେ ବତାଲେ। ହଁ। ଭଲ ଲାଗଲା ତାଙ୍କର ମାନେ? ବହୁତ ଭଲ ଲାଗଲା। ସେ ଯେନ୍ ଜିନିଷ ମାନେ ବତାଲେ, କେନ୍ତା, କାଣା କାଣା ଦେଖବାର୍ କେ ମିଲଲା ଆଜି? ଆମେ ଏନାଟୋମି ଡିପାର୍ଟମେଣ୍ଟ ଆଉ ଫିଜିଓଲୋଜି ଡିପାର୍ଟମେଣ୍ଟ ଆଉ ବହୁତ ସାରା ଡିପାର୍ଟମେଣ୍ଟ ମାନେ ମ୍ୟାମ୍ ଆଉ ସାର୍ ମାନେ ନେଇକି ଦେଖାଲେ। ଆଉ ବହୁତ ସାରା ଜିନିଷ ମାନେ ବୁଝାଲେ ସେ ବିଷୟରେ। ଆଉ ଆମେ ମ୍ୟୁଜିୟମ ବି ନେଇକରି ଯାଇଥିଲେ। ସେନ ବଡି ଅର୍ଗାନ ମାନେ ବହୁତ କେୟାରଫୁଲି ଏନ୍ତା ରଖା ହେଇଥିଲା, ସେଟା ମାନେ ବି ସେଟା ମାନେ ଦେଖବାର୍ କେ ମିଲଲା? ହଁ। କେନ୍ତା ଲାଗଲା? ମାନେ ଗୁଟେ ଗୁଟେ ହ୍ୟୁମାନ ବଡିର ଅର୍ଗାନ ମାନକୁ ଦେଖିଲା ବେଲେ କେନ୍ତା ମତଲବ ଯେନ୍ଟା କି କେବେ ନାଇଁ ଦେଖିଥାଇ, ନାଇଁ? ବହୁତ ଖୁସି ଲାଗଲା। ଧନ୍ୟବାଦ ଲତିକା ଭଉଣୀ। ଆଉ ଗୁଟେ ଭଉଣୀ ଅଛନ୍ ଆମର। ହଁ, କିଏ କହେବ ଆଉ? କେନ୍ ତମ ନାଁ? ସୁପିନ ମେହେର। ସୁପିନ ମେହେର। ଆଚ୍ଛା, ଇଏ କହେବେ ଯେ ଆଜି କାଣା କାଣା ସବୁ ଜିନିଷ ଗୁଡ଼ାକ ଦେଖିଲେ? ଆଜିକା ଯେନ୍ତା କି ଲତିକା ଭଉଣୀ କହିଲେ ତାଙ୍କର ସେ ବାବଦ ତ ଆମେ ଜାଣଲା, ଆଉ କିଛି ନୂଆ ଜିନିଷ ଆମେ ହଁ, ବାୟୋକେମିଷ୍ଟ୍ରି ଡିପାର୍ଟମେଣ୍ଟ, ଏନାଟୋମି ଡିପାର୍ଟମେଣ୍ଟ ଆମକେ ନେଲେ, ଆଉ ବଡିର ବହୁତ ଅର୍ଗାନ୍ସ ମାନଙ୍କର ପାର୍ଟ ମାନେ ଦେଖବାର୍ କେ ମିଲବା, ଯେନ୍ତା କି ବଡିର ବହୁତ ଅର୍ଗାନ ପାର୍ଟସ ମାନେ ଯେନ୍ତା ମାଇଣ୍ଡ, ହାର୍ଟ ସବୁକେ। ଆଚ୍ଛା, ସେ ମାଇଣ୍ଡ, ହାର୍ଟ ସବୁ ମାନେ ଓପନ ଦେଖବାର୍ କେ ମିଲଲା? ହଁ, ସେଟା ଗୁଟେ ଜାର୍‌ରେ ଭର୍ତ୍ତି କି ରଖା ହେଇଥିଲା, ସେଟା ଆମକେ ପ୍ରାକ୍ଟିକାଲି ଦେଖବାର୍ କେ ମିଲବା। ଏକ୍ସପିରିଏନ୍ସ ବହୁତ ଭଲ ଥିଲା। ବହୁତ ଗୁଟେ ନୂଆ ଅନୁଭୂତିଟେ ହେଇଥିବା, ନାଇଁ? ହଁ। ମାନେ ଯେନ୍ତା କି କେବେ ଦେଖି ନାଇଁ ଥିବେ। ହଁ। ନାଇଁ? କେନ୍ତା ମାନେ DNA ଇନଷ୍ଟିଚ୍ୟୁଟର ଲାଗି ଆଜି ଦେଖବାର୍ କେ ମିଲଲା, କେନ୍ତା ଲାଗୁଛି? ହଁ। ଥ୍ୟାଙ୍କଫୁଲ ଟୁ DNA institute ଆଉ ଏସ୍ପେସିଆଲି ଡାଇରେକ୍ଟର ସାର୍, ଦେଖବାର୍ କେ ମିଲଲା ଏ ସବୁ ଆଜି ପ୍ରାକ୍ଟିକାଲି। ଆଉ HOD sir. HOD sir ଆଉ ଇନର ଯେନ୍ ଆମର ମେଡିକାଲ କଲେଜର ମାନେ ଟିଚର୍ସ ମାନେ, ଯେନ୍ ଲେକ୍ଚରର୍ସ ମାନେ ଥିବେ, ସେମାନେ ବି ବତେଇଥିବେ, ନାଇଁ କେଁ? ହଁ। ତାଙ୍କୁ ବି ଧନ୍ୟବାଦ ଦେବେ। ହଁ, ଧନ୍ୟବାଦ ଦେବାର୍ କେ ଚାହୁଁଛେଁ। ଆଉ ସେ ଆମକେ ବହୁତ ଅର୍ଗାନ ପାର୍ଟସ ମାନଙ୍କର ବିଷୟରେ ବୁଝାଲେ, ଯେନ୍ତା ଏକ୍ସପିରିଏନ୍ସ ବହୁତ ଭଲ୍ ଥିଲା। ଆଚ୍ଛା, ମଣିଷର ବଡିରେ କେତେ ଖଣ୍ଡ ହାଡ଼ ଥିସି? 206। Very nice, excellent. ଗୋଟେ ମେଡିକାଲ ଷ୍ଟୁଡେଣ୍ଟ ଲାଗି ଇଟା ଜାଣବାର ଜରୁରୀ ହେ, ନାଇଁ? Thank you. ଆଉ କିଏ କହେବେ? କେନ ତୁମର ନାଁ? କମ୍ବୁପାଣି ନାୟକ। କମ୍ବୁପାଣି ନାୟକ। ନାୟକ ଭାଇ, କେନ୍ତା ଲାଗଲା ଆଜି ଯେନ୍ ଷ୍ଟଡି ଟୁର୍ ଯେନ୍ କରିଛ? ଆଜି ବହୁତ ଖୁସି ଲାଗୁଛେ। ଆମର୍ ପ୍ରିନ୍ସିପାଲ ବିନୀତ ସାର୍ ଆଉ ଚେୟାରମ୍ୟାନ୍ ସୁମିତ ଅଗ୍ରୱାଲ ସାର୍ କେ ଧନ୍ୟବାଦ ଜଣାବାର ଚାହୁଁଛେ। ଆଜି ଆମେ ଦେଖବାର୍ କେ କାଣା କାଣା ପାଇଲା? ଆଜି ହ୍ୟୁମାନ ବଡି ବିଷୟରେ ସବୁ କିଛି ଜାନି ପାରମା, ଆରୁ ମାନେ ମେଡିକାଲ କଲେଜରେ ପହେଲା କରି ଯେନ୍ ଆମର ଷ୍ଟଡି ଟୁର୍ ଟା ହେଲା DNA ତରଫରୁ, ନାଇଁ କେଁ? ତ ଯେତେବେଳେ ଆମେ ଆସଲା, ମେଡିକାଲ କଲେଜରେ ଏତ୍କିଟି ଜିନିଷ ଥିବା ଆର୍ ଇ ଜିନିଷ ମାନେ ଆମେ ଦେଖବାର୍ କେ ପାମା, କେବେ ଭାବିଥିଲ? ନାଇଁ ସାର୍। ନାଇଁ? ନାଇଁ ଭାବିଥେ, ନାଇଁ? କିନ୍ତୁ ଯେତେବେଳେ ଦେଖଲା ପରେ କେନ୍ତା ଲାଗଲା? ବହୁତ ଭଲ ଲାଗଲା ସାର୍। ମୁଇଁ ବି ଆଜି ଦେଖବାର୍ କେ ପାଇଲି ଏତ୍କି ବଢ଼ିଆ ବଢ଼ିଆ ଜିନିଷ, ମାନେ ମୁଇଁ ବି ଭାବି ନାଇଁ ପାରିଥାଇ ଯେ ମେଡିକାଲ କଲେଜ ଭିତରେ ଆମେ ଆସିକରି ଆଜି ଭିଡିଓ କର୍ମା, ଆଉ ଏଇ ଭିଡିଓ ଆଜି ଆପଣମାନେ ଦେଖବେ ମେଡିକାଲ କଲେଜରେ କାଣା କାଣା ଅଛେ। ମାଇଣ୍ଡ ବ୍ଲୋଇଂ ନାଇଁ? Thank you brother. Okay, ଅଛନ୍ ଭାଇ, ତମର ନାଁ କାଣା? ସୁଜିତ କୁମାର ସିଂ। ସୁଜିତ, ମାନେ ସମସ୍ତେ କହିଲେନ, କିଏ ହ୍ୟୁମାନ ବଡି ଦେଖଲା, କିଏ ମାନେ ଷ୍ଟଡି ଟୁର୍ ବେଷ୍ଟ ଲାଗଲା। DNA institute ତରଫରୁ ଯେତେବେଳେ ଆମେ ଆସିଛୁ ମେଡିକାଲ କଲେଜକେ, ଏଇଟା ବଡ଼ ଆୟୋଜନଟେ ହେଇଛି, ଇ ବିଷୟରେ କାଣା କହବ? ପହଲା କଥା ତ ମୁଇଁ ସୁମିତ ସାର୍ ଆଉ ବିନୀତ ସାର୍ କେ thank you କହବାର୍ କେ ଚାହେମି। କାଏଁଥିର୍ ଲାଗି କି ଏନ୍ତା କେନ୍ସି ଇନଷ୍ଟିଚ୍ୟୁଟ୍ ନ ଯେ କି ଏନ୍ତା ଷ୍ଟୁଡେଣ୍ଟ ମାନଙ୍କର ସେଲ୍ଫ ଆୱାରନେସ୍, ତାପରେ ସେଲ୍ଫ ମୋଟିଭେଟ୍ କରବାର୍ ଲାଗି ଏତ୍କି ଜିନିଷ୍ ନି କରନ୍। ଡେଫିନେଟଲି। ତ ଇ ଜିନିଷ୍ କେ ନ ବହୁତ ଧ୍ୟାନ ଦିଆଯାଏସି, ଲେକିନ୍ ଷ୍ଟଡି ରିଲେଟେଡ୍ ବି ବହୁତ ଇଣ୍ଡିଭିଜୁଆଲ କେ ଦିଆଯାଏସି। ଆଉ ଆଚ୍ଛା, DNA institute ତରଫରୁ ଆଉ କାଣା କାଣା ହେଇପାରସି? ଗୋଟେ ଇଣ୍ଡିଭିଜୁଆଲ କେ କେନ୍ତା କରି ସେ ଯେନ୍ତା କି ଏଇଟା ଗୋଟେ ଷ୍ଟଡି ଟୁର୍। ଓଭରଅଲ୍ ଡେଭଲପମେଣ୍ଟ କେ ପୁରା ଧ୍ୟାନ ଦେସନ୍ ପୁରା, ଆଉ ହେନ ସବକେ ଇକ୍ୱାଲି ଟ୍ରିଟ୍ କରାହେସି। ଆଚ୍ଛା, ଆଜି ଯେନ୍ ଷ୍ଟଡି ଟୁର୍ ହେଲା, ହଁ, ତମକୁ କେନ୍ତା ଲାଗଲା? ମତେ ବହୁତ ଭଲ ଲାଗଲା। ବହୁତ ବଢ଼ିଆ ଲାଗିଛେ ବୋଲଛନ୍। ହଁ, ମତେ ବହୁତ ବହୁତ ଭଲ ଲାଗଲା। ଭଲ ଲାଗଲା? ହଁ। ଆଉ ଅଲ୍ ଅଫ୍ ବ୍ରଦର୍ସ, ସମସ୍ତଙ୍କୁ ଭଲ ଲାଗଲା? ଏକା ସାଙ୍ଗେ? ହଁ, ନିହାତି ଭଲ ଲାଗଲା। ଏନ୍ଜୟ କଲ ପୁରା? ଆଉ ମାନେ ଆର୍ ଥରେ ଯଦି ଏନ୍ତା ଅପରଚ୍ୟୁନିଟି ମିଲଲେ ନିହାତି ଭାବେ ସମସ୍ତେ। Okay, thank you everyone. ଦର୍ଶକ ବନ୍ଧୁ, ବର୍ତ୍ତମାନ ଲଞ୍ଚ ଟାଇମ୍ ହେଇଗଲା। ଏବେ ଲଞ୍ଚ ଟାଇମ୍‌ରେ ପିଲାମାନେ ଆମର ଲଞ୍ଚ କରୁଛନ୍। ଦେଖୁନ୍ କେତେ ବଢ଼ିଆ, ଆମର ସାଙ୍ଗେ ଅଛନ୍ ଆମର ଭଉଣୀମାନେ। ଇଆଡ଼େ ଟିକେ ଦେଖ, ସମସ୍ତେ ଲଞ୍ଚ କରୁଛେ। କେନ୍ତା ଲାଗୁଛେ ଲଞ୍ଚ? ଭଲ୍ ଲାଗୁଛେ। ଆଜି ଷ୍ଟଡି ଟୁର୍ ଆସିଛୁ ଆମେ, ଷ୍ଟଡି ଟୁର୍‌ରେ ବହୁତ ଜିନିଷ ଦେଖବାର୍ କେ, ଶିଖବାର୍ କେ ମିଲଲା, ନାଇଁ? ହଁ। କେନ୍ ତମର ନାଁ? ନନ୍ଦିତା ପଟେଲ। ନନ୍ଦିତା ପଟେଲ ସାଙ୍ଗେ ଅଛନ୍ ନନ୍ଦିତା ପଟେଲ, ଆଉ ସେ ଇହାଦେ ଲଞ୍ଚ ବି କରୁଛନ୍। ଟିକେ ଡିଷ୍ଟର୍ବ କଲି, ହେଲା? ନାଇଁ, ମୁଇଁ ଡିଷ୍ଟର୍ବ କଲି, କିନ୍ତୁ ବାକି କେନ୍ତା ଲାଗୁଛେ ଲଞ୍ଚ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ବଢ଼ିଆ ଲାଗୁଛେ, ଟେଷ୍ଟି ଲାଗୁଛେ? ହଁ। ତାହେଲେ ଆଜି ଷ୍ଟଡି ଟୁର୍‌ରେ କେତେ ଇଣ୍ଟରେଷ୍ଟ ଲାଗଲା? ବହୁତ ମଜା ଲାଗଲା। ତମର ନାଁ କାଣା? ରିମା ସେଠ। ଟିକେ ଦେଖ। ରିମା ସେଠ। ରିମା ସେଠ। ସେଠ। ଆଚ୍ଛା, ତମେ ବି ଆଜି ଷ୍ଟଡି ଟୁର୍ ଆଇସଛ, କେନ୍ତା ଲାଗୁଛେ? ବହୁତ ମସ୍ତ ଲାଗୁଛେ। ବହୁତ ମଜା ଲାଗୁଛେ। ବଢ଼ିଆ ଲାଗୁଛେ। ଭଉଣୀମାନେ କହେଲେ, ଏବେ ଭାଇମାନକେ କେତେଟା ପଚରାମା, ଯେନ୍ ଭାଇମାନେ ଅଛନ୍ ସାଙ୍ଗେ। ଆଚ୍ଛା, ଭାଇମାନେ, ତମର ନାଁ କାଣା? ଆହାନ। ହେଁ? ଆହାନ। ଆହାନ କାଣା? ପାଣିଗ୍ରାହୀ। ପାଣିଗ୍ରାହୀ। କେନ୍ତା ଲଞ୍ଚ କରୁଛ, ମାନେ ଷ୍ଟଡି ଟୁର୍ ଆସିକରି କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ପୁରା। ଆଜି ପହେଲା କରି ମେଡିକାଲ କଲେଜରେ ଗୁଟେ ଷ୍ଟଡି ଟୁର୍ ହେଇଛେ ତମର କଲେଜ, ମାନେ ତମର ଡିଏନଏ ଇନଷ୍ଟିଚ୍ୟୁଟ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ, ଭଲ୍। ମାନେ ଗୁଟେ ଅଭିନବ ଏକ୍ସପ୍ଲୋର କରବାକେ ମିଲୁଛେ। ପ୍ରୟାସଟେ କରିଛନ୍ ଆପଣଙ୍କର ପ୍ରିନ୍ସିପାଲ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ଭଲ୍ ଏକ୍ସପ୍ଲୋର, ହଁ। ଗୁଟେ ଏକ୍ସପିରିଏନ୍ସ ହେଲା? ଏକ୍ସପିରିଏନ୍ସ, ହଁ। ମାନେ ପିଲାମାନକେ ଯେନ୍ ଏକ୍ସପିରିଏନ୍ସ ପାଇଛ, କାଣା କହେବ ବାକି, ମାନେ ଆଗାମୀ ପିଢ଼ି ଲାଗି ଯେନ୍ ନୂଆ ପିଲାମାନେ ଆସବେ, ସେମାନକେ କାଣା କହେବ? ନୂଆ ପିଲା ଆସୁନ୍, ଭଲ୍ ଲାଗୁଛେ, ଜାଗାଟା ବଢ଼ିଆ ଅଛି। ଜାଗା ତ ଭଲ୍ ଲାଗୁଛେ, ବାକି ଡିଏନଏ କେନ୍ତା ଲାଗୁଛେ? ଡିଏନଏ ଭଲ୍ ଅଛି, ଭଲ୍ କୋଚିଂ, ଇନଷ୍ଟିଚ୍ୟୁଟଟା ଭଲ୍ ଲାଗୁଛେ? ସବୁ ଷ୍ଟାଫ ମାନେ ଭଲ୍ ଅଛି। ତମର ନାଁ ଆହାନ, ନାଇଁ କେଁ? ଆହାନ ଭାଇ କହେଲେ ଡିଏନଏ ଇନଷ୍ଟିଚ୍ୟୁଟ ବହୁତ ବଢ଼ିଆ ଲାଗୁଛେ। ଭାଇ, ତମର ନାଁ କାଣା? ସାରାଂଶ ମିଶ୍ର। ସାରାଂଶ ମିଶ୍ର। ଆଚ୍ଛା, ମିଶ୍ର ଭାଇ, ଲଞ୍ଚ ତ କରି ସାରଲନ ତମେ। ହଁ। କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା। ଆର୍ ଲଞ୍ଚ ସାଙ୍ଗେ ଆମର ଯେନ୍ ଷ୍ଟଡି ଟୁର୍‌ଟା କେନ୍ତା ଲାଗୁଛେ? ହେଟା ଆର୍ ଟିକେ ଇଣ୍ଟରେଷ୍ଟିଂ ଥିଲା। ବଢ଼ିଆ ଲାଗୁଛେ ନା ଏତେ ବେଲ ତ। ଆର୍ କେତେ ଆହୁରି ଅଛେ ତାହେଲେ? ଅଛେ ତାହେଲେ। ଆର୍ ବି ଦେଖମା ତାହେଲେ। ହଁ। ନାଇଁ? ହଁ। ଠିକ୍। ଆମେ ଏବେ ତ ବ୍ରେକ୍ ନେଇଛୁ, ଲଞ୍ଚ ବ୍ରେକ୍ ହେ। ଲଞ୍ଚ ବ୍ରେକ୍‌ରେ ଯେତ୍କି ହେଇଛେ, ବାକି ଭଲ୍ ଲାଗିଛେ ତ? ବହୁତ ବଢ଼ିଆ ଲାଗଲା। ଶ୍ରେୟାଂଶ ନା ବୋଇଲ? ସାରାଂଶ। ସାରାଂଶ। ସାରାଂଶ ଭାଇ ବହୁତ ବଢ଼ିଆ କହେଲେ। ଆଉ ଡିଏନଏ ଇନଷ୍ଟିଚ୍ୟୁଟର ଫିଡବ୍ୟାକ୍ କାଣା ଅଛି ତମର ଲାଗି? ପଜିଟିଭ ଫିଡବ୍ୟାକ୍, ବହୁତ ବଢ଼ିଆ ଇନଷ୍ଟିଚ୍ୟୁଟଟେ। ଏତେ ତାର ମାନେ ମେଡିକାଲ କଲେଜକେ I think coaching ତରଫରୁ ପହଲା। ଗୁଟେ କୋଚିଂ ସେଣ୍ଟରଟେ ଡିଏନଏ ଇନଷ୍ଟିଚ୍ୟୁଟ, କିନ୍ତୁ ବାକି ଗୁଟେ କଲେଜ ଲେଭେଲର। ହଁ, ବେଷ୍ଟ। ନାଇଁ ସେ? ହଁ, ଆଉ ଏଥର କଲେଜ ବି ଖୁଲଲାନ। କଲେଜ ବି ଖୁଲଲାନ। ହଁ, ତ ବହୁତ ଆସୁନ୍ ଡିଏନଏ। ମୁଇଁ ତ ଡିଏନଏ ଯିବି ଏକା ଆର୍ ଥରେ, କିନ୍ତୁ ବାକି ଯଦି ଯେତେବେଳେ ଷ୍ଟଡି ଟୁର୍ ଆଇଛ, ଷ୍ଟଡି ଟୁର୍‌ର ଦେଖୁନ୍ ଆଜି କାଣା କାଣା ହଉଛି ଆର୍ କେତେ ମଜା ଲାଗୁଛି, ନାଇଁ? Next watch, next step. ଆଜ୍ଞାମାନେ ନମସ୍କାର। ଆପଣମାନେ ଯେକୌଣସି ପ୍ରକାର ପେଟ, ଲିଭର ଓ ସ୍ନାୟୁଜନିତ ରୋଗରେ ପୀଡ଼ିତ ଅଛନ୍ କେଁ? ତାହେଲେ ଆଜି ହିଁ ସ୍ୱାତି ସୁପର ସ୍ପେଶାଲିଷ୍ଟ, ରାଧାରାଣୀପଡ଼ା, ହସ୍ପିଟାଲ ଛକ, ସାଇ ମନ୍ଦିର ପାଖରେ ଯୋଗାଯୋଗ କରୁନ୍, ଯେନେ ସବୁ ମାସର ପହିଲା ରବିବାର ପେଟ, ଲିଭର ଡାକ୍ତର ଦିନେଶ ମେହେର, ତୃତୀୟ ମଙ୍ଗଳବାର ଡାକ୍ତର ବି ଶିଶିର କୁମାର ପାତ୍ର ଆଉ ତୃତୀୟ ରବିବାର ସ୍ନାୟୁ ଡାକ୍ତର ଅଭିଷେକ ନନ୍ଦ ସମ୍ପୂର୍ଣ୍ଣ ମାଗଣାରେ ଦେଖସନ୍। ଆଉ ତାର୍ ସାଙ୍ଗେ ଯଦି ଅନ୍ୟ କିଛି ରୋଗ ଅଛେ ବଏଲେ ବି ଯଥାଶୀଘ୍ର ସୁସ୍ଥ ହେବାର୍ ଲାଗି ଆଜି ହିଁ ସ୍ୱାତି ସୁପର ସ୍ପେଶାଲିଷ୍ଟ, ରାଧାରାଣୀପଡ଼ା, ହସ୍ପିଟାଲ ଛକ, ସାଇ ମନ୍ଦିର ପାଖରେ ଯୋଗାଯୋଗ କରୁନ୍। ଆମର୍ ଫୋନ୍ ନମ୍ବର ହେଲା 7978048854। ଆପଣଙ୍କର ନିରାମୟ ଜୀବନର କାମନା କରୁଛେ ସ୍ୱାତି ସୁପର ସ୍ପେଶାଲିଷ୍ଟ। ଧନ୍ୟବାଦ।